ସୁଖ ଦିନେ ଅଧେ ଦୁଃଖ ବାରମାସୀ, ଲୁହ ଚିହ୍ନା ଝିଅ ହସ ପରଦେଶୀ। ତ ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। ତ ସବୁଦିନ୍ ଦୁଃଖ କଷ୍ଟ ତ ଅଛେ ଏଖା, ତ ଯେତେବେଲେ ଖୁସି ଟିକେ ମିଲୁଛି ତ ଆମେ ଖୁସ୍ ହେଇ ପକାବାର୍ କଥା। ସେ ଦୁଃଖକେ ଭାବି ଭାବି କରି କେବେ ବି ମନ୍କେ ଉନା ନାଇଁ କରବାର୍ କଥା। ତ ମୁଇଁ ବି ହେଇ ପ୍ରକାର ଗୁଟେ ମନିଷ୍ ଏ, ଯେତେବେଲେ କିନି ଖୁସି ମିଲୁଥିସି ମୁଇଁ ସୁଆଁଟି ପକାସି, ଦୁଃଖ ମିଲଲା ବେଲକେ ସେଟା ବି ଧରି ପକାସି। ଦୁଃଖ ସୁଖ ଦୁଇଟା ଯାକ ଆମର୍ ଏ। ତ ଫୁଲ୍ ତୁଲିଥିଲି ମୁଇଁ ସକାଲେ, ଯେନ୍ଟା କି ଆପଣମାନେ ଦେଖିଛନ୍ କାଲିର ଭିଡିଓରେ। ତ ସେ ଫୁଲ୍କେ ଏବେ ଗୁଥୁଛେଁ। ଝାଲ୍ ତ ଯେନ୍ ବତରେ ଥପ୍ ଥପ୍ ଥିପି ଯାଉଛେ ପୁରା, ମାନେ କହନି ନା, ମାନେ ଆଡବେଷ୍ଟର ଗରମ, ଇଆଡ଼େ ଫେର୍ ଦୁଇ ପହର ଟାଇମ୍ରେ କେତେ ଗରମ ଦେସି କହ। ମୁଇଁ ଶୁଇଥିଲି ମଲ ତ, ତାପରେ ଶୁଇକରି ଉଠଲା ପରେ ଫୁଲ୍କେ ତୁଲି ଆନଲାଟା ଥିଲା ତ ଗୁଥସି ରେ ବେନି। ଏକ୍ଚୁଆଲି ମତେ ଦାଁତ ଦୁଖାଥି ଶୁଇଥିନି, କଥା ହେବାକେ ତ ମନ୍ ନାଇଁ ଲାଗୁଥାଏ। ଦାଁତ ଦୁଖା ଏବେକା ଛାଡ଼ଲା ନା, ଯେତେବେଲକେ ମୁଇଁ ଭିଡିଓ ଏଡିଟ୍ କରୁଛେଁ, ସେତେବେଲକେ ଦାଁତ ଦରଦ ମୋର୍ ଟିକେ କମଲା ନା, ହେଥିର୍ଲାଗି ମୁଇଁ ଟପର୍ ଟପର୍ କଥା ହେଇପାରୁଛେଁ। ବାକି ଫେର୍ ବି ଦାଁତ ଦୁଖା କମ୍ପ୍ଲିଟଲି ନାଇଁ ଛାଡ଼ବାର୍। ତ ଆମେ ଦୁଇ ମା ଝି ମିଶିକରି ଫୁଲ୍ ଗୁଥୁଛୁଁ। ଅଂଶିକା କହୁଥିଲା ମୁଇଁ ଗୁଥମି, ମୁଇଁ ଗୁଥମି ବୋଲି। ତ ସେ ଆର୍ ଯେନ୍ ଗୁଥସି ତ କହ ନେନା, ତ ଜଲ୍ଦି ଜଲ୍ଦି ଚାଲନ୍ ଗୁଥମା। ଇଟଲା ଫୁଲ୍ କହେସୁଁ ଆମେ, ଆପଣମାନଙ୍କର ସାଇଡ୍ କାଣା କହେସନ୍ ଜରୁର ସେ ସେୟାର କରବେ ମୋର୍ ସାଙ୍ଗେ କମେଣ୍ଟ ଜରିଆରେ। ଆପଣମାନଙ୍କୁ ଆମର୍ ଭିଡିଓ କେନ୍ତା ଲାଗ୍ସି ସେଟା ବି କହେବେ, ଆରୁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ଖୁବ୍ ଜଲ୍ଦି ଆମର୍ ଚ୍ୟାନେଲ୍ରେ 40K ତ ହେଇଯିବା। ତ କେନ୍ତା ଲାଗୁଛେ ଫୁଲ୍, କେନ୍ତା ଲଗାମି ବୋଲଛେଁ, ଇଟା ଖୁପା କଲେ ଭଲ୍ ଦିସ୍ବା କି ଏନ୍ତା ଲମ୍ବା ଲଗାଲେ ଭଲ୍ ଦିସ୍ବା ବୋଲିକରି ଇଟା ମୁଇଁ ଦେଖୁଥିଲି। ତ କେନ୍ତା କଲେ ଭଲ୍ ଦିସ୍ବା? ସୋ ଫ୍ରେଣ୍ଡସ୍, ପହେଲା ତ ନିଜର୍ ଛୁଆ ସମ୍ଭାଲି ନି ପାରୁଥିବ, ସେଥି ଫିର୍ ଏକ୍ସଟ୍ରା ଗୁଟେ ଛୁଆ ମିଲବା ଆପଣମାନଙ୍କୁ, ସେଟା ବି ବନା ବନାୟା, ଯାହାକି ଆପଣମାନେ ହଜବେଣ୍ଡ ବୋଲିକରି ସମ୍ବୋଧିତ କରସନ୍ ସବକର୍ ସାମନାରେ। ମୋର୍ ଘରେ ତ ହେନ୍ତି ଏ, ମୋର୍ ଛୁଆକେ ତ ପିଟି ପିଟା କରି ମୁଇଁ ସମ୍ଭାଲି ବି ଦେମି। ମୋର୍ ଶାଶୁର୍ ଛୁଆକେ କେନ୍ତା ସମ୍ଭାଲାମି, ଯାହାକି ମୁଇଁ ପିଟି ବି ନି ପାରେ। ରାଗ ତ ଭୀଷଣ ଲାଗୁଥିବା, ଲେକିନ୍ କହି ନି ପାରୁଥିବା, ସହି ନି ପାରୁଥିବା। ନିଜରଟାକେ ତ ରାଗ ଲାଗଲା ବେଲେ ଦେ ଦନାଦନ, ଦେ ଦନାଦନ, ଦେ ଦନାଦନ, କୁଟି ଧୁରକୁଟା, କୁଟି ଧୁରକୁଟା। କାଣା କହେମି, ପ୍ୟାଣ୍ଟକେ ଖୁଲିକରି ମୁଡ୍ ବାଟେ, ସାର୍ଟକେ ଖୁଲିକରି ଗୋଡ଼ ବାଟେ। ମୋର୍ ଛୁଆମାନକେ ତ ପିଟି ପୁଟା କରି କହେମି ଯେ, ଏ ବଦମାସି ନାଇଁ, ଇନ ଜେନେରେସନ୍ ରଖ। ମୋର୍ ଶାଶୁର୍ ଛୁଆକେ କହେମି ତ କହେମି କେନ୍ତା କରି? ବାଲ୍ଟି ନେ ଗଦା ହେଲା ନା, ଆର୍ କେତେଟା ଘରେ ରଖା ହେଇଛେ, କେନ୍ କେନ୍ କେଜି କେଜାନି। 3 ଦିନ ହେଲା ବସ୍ ତାକର୍ କପଡ଼ା ଲତା ଖୁଜି ଖୁଜି ବୁଲୁଛେ, ଆଜ୍ ତକ୍ ସାରବାର୍ ନାଇଁ ତାଲେ। କେଚରା ଚପଡ଼ା ଟିକେ ରାପା ଘଷା କରସି। ମତେ ବସ୍ତିବାଟେ ଟିକେ ମୋର୍ ଦେଢ଼ ଶଶୁର ନା ଧରିଦେଇସି ନା, ଟିକେ ବୁଲି ଯିବାର ଅଛି। ଯେତେ କଷ୍ଟ ଭିତରେ ବି ମୁଇଁ ଯେନ୍ ନାଇଁ ହସି ଦେସି, ସେଟା ମତେ ଲାଗ୍ସି ଯେ କିନି ମୁଇଁ ଅଧା ଲାଇଫ୍ ପୁରା ଜିଇଁ ପକାନି ବାଗି ଲାଗ୍ସି। ଆମେ କିନି ଯଦି ମନ୍କେ ଉନା କରିକି ରଖିଥିମୁ, କେତେବେଲେ ବି ଆମକେ ଖୁସି ନାଇଁ ମିଲେ। ତ ଇଟା ନଦୀର୍ ପାଏନ୍ ଆସିଥିଲା ନା, ଟାଙ୍କିରେ ଭରି ଦେଇଥିଲି ନା, ତାରପରେ ମୁଇଁ ପାଏନ୍ ଛିନ୍ମି। ଆଉ ଇଟା ସିଲ୍ ଲୁଢ଼ାକେ ଧୁଇ ଦଉଛେଁ, ମୁଇଁ ଗୁଟେ ମେଡିସିନ୍ ବାଟ୍ମି, ସେଥିର୍ ଲାଗି ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ସେୟାର କରସି। ମାନେ ଯାହାର ଯେନ୍ତା କହେଲେ ମୁଇଁ ସେନ୍ତା କରି ଦେଖୁଛେଁ। ମାନେ ଗୁଟେ ଲୋକେ ଦରଦରୁ ମୁକ୍ତି ପାଇବାର୍ ଲାଗି ହେଲେ ସବୁ କିଛି କରବାର୍ ଲାଗି ପଡ଼୍ସି। ତ ଇଟା ହଉଛେ କୁକୁର୍ ଦାଁତି, ଯେନ୍ଟା କି ଅପାମରା କହେସନ୍ ବି। ଆପଣମାନଙ୍କର ସାଇଡ୍ କାଣା କହେସନ୍, ମୁଇଁ କେନ୍ତା ଜାନ୍ମି କହ? ଆମର୍ ବାଟେ ଯେନ୍ଟା କହେସୁଁ ହେଟା କହୁଛେଁ। ତ ଇଟାର୍ ଯେନ୍ ଚେହେଁର୍କେ କିନି ଦାଁତ୍ ଦୁଖୁଥିଲେ ଚାବି ଚାବି କରି ସେ ରସ୍ଟା ଲାଗଲେ କିନି, ଦାଁତ୍କେ ଘସ୍ବାର୍ ନି ପଡ଼େ, ବସ୍ ଖାଲି ଚାବବାର୍ ପଡ଼୍ସି ସେଟା। ସେ ରସ୍ଟା ଲାଗଲେ କିନି ଆରାମ୍ ମିଲ୍ସି, ଲେକିନ୍ ଇଥର ମତେ ସେନ ବି ଆରାମ୍ ନାଇଁ ମିଲ୍ଲା। ତ ମୁଇଁ କିନି କାଣା କନି, ଇନ ଦେଖିପାରୁଥିବେ ଯେନ୍ ପତର୍କେ କିନି ବାଟୁଛେଁ, ଇଟା କିନି ତିନ୍ ଚାର୍ ଥର୍ ଲଗାଲେ ଛାଡ଼୍ସି ବୋଲି ମୋର୍ ସାଙ୍ଗଟେ କହେଲେ। ତ ହେଥିର୍ ଲାଗି କିନି ମୁଇଁ ସେଟାକେ ବାଟୁଛେଁ, ଏବେକା ଲଗାମି। ଦାଁତ୍ ଦରଦ୍ କିନି ଟିକେ ଟିକେ କମ୍ ହେଇଛେ, ବାକି ପୁରା କମ୍ପ୍ଲିଟଲି ନାଇଁ ଛାଡ଼ବାର୍ ମୋର୍। ହେଥିର୍ ଲାଗି ଜାଣା ଦିଶୁଛେ ହେଟା କରୁଛେଁ। ମୁଇଁ ନାଇଁ ଜାନେ ଯେ କେନ୍ ଜିନିଷଟା ଠିକ୍ ଆର୍ କେନ୍ ଜିନିଷଟା ଭୁଲ୍, ଲେକିନ୍ ଯେନ୍ ଜାଣା କହେଲେ ସେଟା କରି ପକଉଛେଁ। ତ ଚାଲନ୍ ଫିର୍ ଇନ ବାଟି ସାର୍ନି, ଘର୍କେ ଯିମା ଆରୁ ଘରେ ନା ଫିର୍ ମେଡିସିନ୍ ଲଗାମା। ତ ଇନ ନୁନ୍ ଟିକେ ଦଉଛେଁ, ଯେନ୍ଟା କି "आपके कोलगेट में नमक है क्या" ନି ବୋଲସି କେଁ, ତ ହେଇଥିର୍ ଲାଗି ନୁନ୍ ଟିକେ ଦଉଛେଁ, ଯେନ୍ନୁ ଫିର୍ ଦାଁତେ ଦେଇକରି ଇସ୍ ଚାବି ଦେନି ଯେନ୍ତା କିନି କାଣା କହେମି, ଆରୁ ପୁରା ମୁହୁଁରୁ କିନି ପୁରା ଲାଲ୍ ବାହାରି ଆଏସି ଜିନିଷ, ସେଟାକେ ପୁରା ମାନେ ଗିଲବାର୍ ନାଇଁ ଥାଏ, ସବକେ ଥୁକବାର୍ ଥିସି, ଟିକେ ବି ଗିଲି ନାଇଁ ପାର। ତାପରେ ଇଟା ମୁଇଁ ଲଗେଇ ସାରଲି, ଆରୁ ଚୁଆଁ ସାରଲେ 15 ମିନିଟ୍ ଖଣ୍ଡେ ବସ୍ନି, ତାରପରେ ମୁହୁଁ ଧୁଇକରି ଆସ୍ନି, ଆରୁ ଏବେକା ରେଡି ହେଇକରି ଯିମି, ଫୁଲ୍ ଗଜରା ଲଗେଇ କରି, ଟିକା ପାଉଡର ଲଗେଇ କରି, ଲିପଷ୍ଟିକ୍ ପାଉଡର ଏଥିର୍ ଲାଗି ଲଗେଇଛେଁ ଯେ ମୁଇଁ ଯିବାର ଅଛେ ମତେ ବସ୍ତି ବାଟକେ। ବସ୍ତି ବାଟେ ମାନେ ପୁରା ସେ ଘଟିଆପଡ଼ା ଭିତରକେ ଯିବାର ଅଛେ। ତ ଯତନ୍ ପତନ୍ ନାଇଁ ହେଇକରି ଗଲେ ସବୁ ଲୋକ୍ ନାଇଁ କହେବେ, ସେ ଅମକାର ବହ ଦେଖ ରେ, ଛି, କେନ୍ତା ଦିଶୁଛେ ନାଇଁ ବୋଲବେ କେଁ? ତ ହେଥିର୍ ଲାଗି। ଇସ୍, ଆରେ ବହୁତଟେ ଦରଦ ହଉଛେ, ପୁରା ଗୁଟେ ଫାଲ୍ ପୁରା ହିଟି ଯିବା ବାଗି ଲାଗୁଛେ ମତେ ଜାନିଛ। କାଣା କରମି? ଖୁରିଆ ଟିକେ ମାଂସ ଟିକେ ଆନି ଯାଇଛନ୍, ମୁଇଁ ତ ଖାଇ ପାରମି କି ନାଇଁ ଯେ କିଏ ଜାନି। ଲବଙ୍ଗ ତେଲ୍ ଆନି ଦେଇଛନ୍, ଟାବଲେଟ୍ ଆନି ଦେଇଛନ୍, ଏଛନ୍ ଯାଏସି ମୁଇଁ ଟିକେ ଖାଇମି। ମାନେ ଗୁଟେ ସାଇଡ୍ ମୁଡ୍, ଆଁଖ୍, କାନ୍, ଦାଁତ୍, ଜମେଲ୍ ସବୁ ଦୁଖୁଛେ। ଇଟା ଜମେଲ୍ କହେସନ୍, ଇଟା ଦାଁତ୍। ସବ୍ ଦରଦ ହଉଛେ। ତ ଖୁରିନା ନାଇଁ ମାଞ୍ଜବାର୍ ତାଲି ମୁଇଁ ଟିକେ କାମରେ ବାହାରକେ ଯାଇଥିନି, ମାନେ ଆମର୍ ଗାଁ ବସ୍ତି ଭିତର୍ ଯାଇଥିନି। ତ ମୁଇଁ ଭିଡିଓ କିଛି ନାଇଁ କରେ ବଲ ତ ମତେ ଭଲ୍ ନାଇଁ ଲାଗେ, ଲୋକମାନେ କହେସନ୍ ବୋଲିକରି। ମୁଇଁ ଖୁରିନା ମାଂସସି ଆର୍ ଚିକେନ୍ ଆନି ଯାଇଛନ୍, ରାନ୍ଧମି। ଆରୁ ମତେ କିନି ଦାଁତ୍ ଦରଦ୍ ଟିକେ ଛାଡ଼ଲେ ପାଏନ୍ ଟିକେ ପିଇମି ଥଣ୍ଡାଟା ବୋଲି ଭାବୁଛେଁ ଯେ କିନି ଦାଁତ୍ ଦରଦ୍ ତ ଛାଡ଼ବାର୍ ନାଇଁ, ପାଏନ୍ ଟିକେ ବି ନାଇଁ ପିଇ ପାରୁଛେଁ। କଥା ହେଲେ ଏକ୍ସେସ୍ ଦରଦ୍ ହଉଛେ ମୋର୍ ବହୁତ। ମାନେ ସେ କାମଟା ମୁଇଁ ୟୁଟ୍ୟୁବରେ ନାଇଁ କହିପାରେ, ହେଥିର୍ ଲାଗି ନାଇଁ କହେବାର୍ କେନ୍ କାମରେ ଯାଇଥିନି। ତ ବସ୍ ସେଟା ଥିଲା କଥା। ବେଲ୍ ବୁଡ଼ି ଗଲା ନା, କାମ୍ ଜଲ୍ଦି ଜଲ୍ଦି ସାରସି, ନିପଟାସି, ପଖାଲ୍ ଅଛେ, ପଖାଲ୍ ଖାଏମା। ନାଇଁ ତ ଖାଇବାର୍ କଥା, ଲେକିନ୍ ଖରା ଦିନ ଲାଗି ଭାତ୍ ଭଲ୍ ନାଇଁ ଲାଗବାର୍, ତ ହେଥିର୍ ଲାଗି ପଖାଲ୍ ହିଁ ଖାଏମା। ମୁଇଁ ସକାଲେ ପଖାଲ୍ ବନେଇଛେଁ ହେଥିର୍ ଲାଗି। ତ ଖଟା ଖଟା ଟାଇପ୍‌ର ଥଣ୍ଡା ଥଣ୍ଡା ଜିନିଷ୍ ହିଁ ଭଲ୍ ଲାଗ୍ସି ଖରା ଦିନେ, ଜାନୁଛ ତ। ଘରେ ବହୁତ୍ ଟେ କାମ୍ ଅଛେ, ଆଜି ସାବୁନ୍ ଟିକେ ବନାମି ବୋଲି ଭାବିଛେଁ, ତ ସାବୁନ୍ ଟିକେ ବି ବନାମି। ତ ଚଲନ୍ ଫିର୍ କଣ୍ଟିନ୍ୟୁ ରହେବ। ସାବୁନ୍ ବନାମି ବେଲେ ଏଛେନ୍ ନିମ୍ ପତର୍ କାହିଁ ତୁଲି ଯିବାର୍ ପଡ଼ବା, ଅଛି ଆମର୍ ଇନ ଗଛ୍ ଗୁଚା ଗୁଟେ ଅଛି, ଅଛି, ହେଇଯିବା ନା। ଲିମ୍ବ ଗଛ। କାଲ୍ ସକାଲେ କଣ୍ଟିନ୍ୟୁ କରମି ନା ବୁଆ ଭିଡିଓ। ଇଚ୍ଛା ହିଁ ନାଇଁ ଲାଗବାର୍ ମତେ ଭିଡିଓ ବନାବାର୍ ଲାଗି। ସତେ ଦୁଖୁଛି। ଓଭର ଆକ୍ଟିଂ ନାଇଁ କହ। ଦୁଃଖ ଦରଦ୍ ଯେନେ ଯୋଉ ମେକଅପ୍ କରା ଆଗେ ଥାଉ, ମୋର୍ ବାଗି ଲୋକର୍ ଲାଗି ହେଇଟା ଏ। ଯେତେ ଜାଣା ହଉଥିବା, ଫିର୍ ବି ମୁଇଁ ମୋର୍ ପାଉଡର କ୍ରିମ୍ ଘସବାଟା ମୁଇଁ କେବେ ବି ନାଇଁ ଛାଡ଼େ। କାରଣ ଲୋକ୍ ଦେହକେ ଦେଖସି, ମୁହଁକେ ନା, ପେଟ୍‌କେ ନାଇଁ ଦେଖେ। ଭିତରେ କାଣା ହଉଥିଲେ କାହାକେ କିଛି ଫରକ୍ ନାଇଁ ପଡ଼େ, ନିଜେ କାଣା କେନ୍ତା ଅଛେ ସେଠି ହିଁ ଫରକ୍ ପଡ଼ସି। ତ ଇନ ମୋର୍ ଇଟା କାନ୍ତା ହେଲା ଯେ କିନି ଛିଡ଼ି ଗଲା, ମାନେ ଇଟା ଯେନ୍ ରସି ଥିଲା ନାଇଁ କେଁ ସେଟା ଛିଡ଼ି ଗଲା। ମତେ ଲାଗୁଛେ ମୋର୍ ପିଲା ଟୁକେଲ୍ ଦୁଇଟା ଭିତରେ କେନ୍ ଛିଡ଼େଇଛନ୍। ଆରୁ ମୁଇଁ ତ ଯେତେବେଲେ ଗାଁ ଗଲି ସେତେବେଲେ ଠିକ୍ ଥିଲା, ଇନକେ ଆସ୍ଲା ପରେ ଆଜି ହିଁ ମୁଇଁ ପହଲା ୟୁଜ୍ କରୁଛେଁ। ତ ମୋର୍ ଯେନ୍ ଚପରଟା ପୁରା ମାନେ ଛିଡ଼ି ଗଲା, ତାପରେ ମୁଇଁ ହିଟେ କରି ଲଗାବାର୍ ଲାଗି ଚେଷ୍ଟା କନି, ଫିର୍ ବି ନାଇଁ ଲାଗଲା। ମାଂସ ରାନ୍ଧବାର୍ ଲାଗି ସିଆଡ଼େ ତେଲ୍‌କେ ଗରମ୍ କରିଦେଇଛେଁ, ଭାତ୍ ବି ମୋର୍ ହେଇଗଲା ନା। ମନ୍ ତ ବିଲକୁଲ୍ ନାଇଁ ଲାଗବାର୍ ଭିଡିଓ ମାନେ ବନାବାର୍ ଲାଗି, ହେଥିର୍ ଲାଗି ଆଜ୍ ବହୁତ୍ ଛୋଟିଆଟା ଗୁଟେ ଭିଡିଓ ଦଉଛେଁ। ସାବୁନ୍‌ର ରେସିପି ମୁଇଁ, ରେସିପି କାଣା କହେମି? ହଁ, ରେସିପି ହିଁ କୁହାଯିବା ହେଟାକେ ନି କେଁ। ସାବୁନ୍ ବନାମି ଆଜ୍ ବୋଲିଥିନି, ଲେକିନ୍ ମନ୍ ହିଁ ନାଇଁ ଲାଗଲା ମତେ। ଏତ୍କି ସେ କାମ୍ ସାରି କରି ଦାଁତ୍ ତ କାଣା ଥେଇ ଦିଅ ଆର୍ ଦାଁତ୍ ଦାଁତ୍ ନାଇଁ କରୁଥାଏ ନା, କେତେ ଆର୍ ସେ ଦାଁତ୍ ଉପରେ ଯିମା। ତ ଦେଖୁନ୍, ତାପରେ ଇନ ଆସ୍ଲେ ଦେବ୍ ଏତ୍କି ବେଲ୍ ହେଲାନି ବନାବାର୍ ତାଲି ତ ଇଟା କହୁଥିଲେ। ତ ମୁଇଁ ତାପରେ ବେନି ଇଟା ତ ହିଟି ଯାଇଛେ, ଲଗଉଛେଁ, ଦେଖୁଛେଁ ହେବାର୍ ନାଇଁ। ତ ଦିଅ ହେନ୍ତା ହେଲେ ମୁଇଁ କରୁଛେଁ ଆରୁ ଚଖୁତି କର୍ମି ନା ବୋଲିକରି। ତ ତମେ କେଁ ନାଇଁ କହେବ କହ, ତମେ କେଁ ଯେ ନାଇଁ କହେବ? ମତେ ଦୁଖା ଧରିଛେ, ଫିର୍ ବି ମୁଇଁ କାମ୍ କରୁଛେଁ, ଫିର୍ ବି ତମକେ କିଛି ଉସ୍ତର୍ ନାଇଁ, ଜାନିଛ କି ନାଇଁ? ଅର୍ଦା ଲୋକ୍ ହେଲେ ଆନ ମୁଇଁ ଟିକେ କରିଦେସି ବୋଲିକରି କହେତ। ତମେ ତ ପୁରା ସାସ୍‌ରୁ ସାତ୍ ପାତ୍ ହେ, ପୁରା ମାନେ ପୁରା ସାସ୍‌କେ ଘୁଲି କରି ପିଇ ପକେଇଛ, ଜାନିଛ ତ? ସାସ୍ ମାନେ ଯେନ୍ତା କିନି, ହଁ, ଆମେ ବହ ଆନିଛୁଁ ପଏସା ଭରି କରି, ତାର୍ ବୁଆ ମା ହେତ୍କି ପଏସା ଖାଇଛନ୍, ଆର୍ କେଁ ଯେ କାମ୍ ନାଇଁ କରବା ବୋଲି ଯେନ୍ତା ନାଇଁ କହେସନ୍ କେଁ, ତମେ ବି ହେନ୍ତା ଟାଇପ୍‌ର ଲୋକ୍ ହେ। ବାକି ତମେ ପଏସା ଭରି କରି ବି ନାଇଁ ଆନବାର୍, ଉଫଲିଆ ଉଫଲିଆ ପାଇଯାଇଛ। ଯାହାକେ ଉଫଲିଆ ମିଲସି କିନି ସେ ଲୋକ୍ କଦର୍ ନାଇଁ କରେ ବୋଲିକରି ମୁଇଁ ଟିକେ ଏନ୍ତା ବେଲେ ଚିଡ଼ବିଡ଼ିନି ବଲ ତ। ଘାଏ ବାକି ପିଆଜ୍‌କେ ଏନ୍ତା ଭାଜିଥିନି ନା, ପୁରା ପୁଡ଼ିଗଲା ସେ ପିଆଜ୍ ବି, ଜାନିଛ। ତାପରେ ଫେର୍ ନେକ୍ସଟ ଟାଇମ୍ କିନି ସେ ପିଆଜ୍‌କେ କାଢ଼ି କରି ଫେର୍ ଆର୍ ପିଆଜ୍ କାଟି କରି ଇଟା ଦେନି। ତ ବସ୍ ସେଟା ଥିଲା କଥା। ଦେଖ, ସବକେ ଦୁଖା ଚିଆଁସି, ତାକର୍ ବେଲେ ହେଲେ କିନି ଖଟ୍ ମସନିଆ ଧରିଥିତେ, ହେ ମା, ହେ ବୁଆ, ନି ବଚନା ମୁଇଁ, ହେ ବୁଆ କରୁଥିତେ। ଆର୍ ଆମର୍ ବେଲେ ଆମେ ଯେନ୍ କାମ୍ କରୁଛୁଁ, ଇଟା ନାଇଁ ଦିସ୍ବାର୍, ଆର୍ ଉଲ୍ଟି ଉପର୍ ସେ ଆସିକରି ସୁନଉଛନ୍। ମୁଇଁ ତ ଆରାମସେ ମୋର୍ କାମ୍ ମୁଇଁ କରି ଦଉଛେଁ, ଫେର୍ ଆସିକରି ସୁନାବାର୍ ଆବଶ୍ୟକ୍ ଥିସି କେଁ କହ? ଶାଶ୍ ମାନେ ଯେନ୍ତା ଖାଇ ଦଉଥିସନ୍ ଆର୍ ବି କହନି, ନି ବୋଲୁଥିସନ୍ କେଁ? ତ ଇନ ହେନ୍ତା ମସଲା ମସଲି ଭାଜିଦେନି, ତାପରେ ଟମାଟୋକେ ଦେଇଦେନି, ଟମାଟୋକେ ଭାଜିଦେମା। ଆରୁ ଆଜକାଲ୍ ଆପଣମାନଙ୍କର ସେ ଟମାଟର୍ କେତେ ଟଙ୍କା କେଜି ହେଇଛେ? ଆମର୍ କିନି କେନ୍ତା କରଛନ୍ ଜାନିଛ? ସବୁ ଜିନିଷ୍ କିନି ଆନୁଛନ୍, ଖାଲି ବସ୍ ବୁଡ଼େଇ ଦଉଛନ୍ ପୁରା, ମାନେ କେରେଟ୍ କେରେଟ୍ ଟମାଟର୍ ଫିକି ଦଉଛନ୍, ବସ୍ତା ବସ୍ତା ଶାଗ୍ ତୁନ୍ ଫିକି ଦଉଛନ୍। ମୁଇଁ ଯାହା ଦେଖି କରିକିନି ମୋର୍ ଆତ୍ମା ନାଇଁ ସହେବାର୍, ପୁରା କଲଜା ଜଲି ଯାଉଛି ଜାନିଛ। କାରଣ ମୁଇଁ ଭଲସେ ଗରିବି ଆର୍ ଅମିରି ଦେଖିଛେଁ, ହେଥିର୍ ଲାଗି। ମହାଜନ୍ ଥିଲା ବେଲେ କିନି କିଛି ନାଇଁ ଲାଗୁଥିଲେ, ଲେକିନ୍ ଯେତେବେଲେ ଗରିବି ଦେଖିଛେଁ, ସେତେବେଲେ ମତେ ବଟ୍ ଇଟା ଲାଗ୍ସି ବୋଲ ତ। ତାପରେ ମୁଇଁ କେନ୍ଟା ଗୁଟେ କରିଗନି, ଆରୁ ଇଟା ମୁଇଁ କ୍ୟାମେରାଟା ଅନ୍ କରବାର୍ ଫିର୍ ପାସରି ଯାଇଥିନି। ତ ସେ ଭିତରେ ଇଟା ଚିକେନ୍ ବି ଦେଇ ଦେଇଥିନି। ଫିର୍ ଦେଖିନି ଯେ ହଁ, କ୍ୟାମେରା ତ ଅନ୍ ନାଇଁ ହେବାରେ ବୋଲି, ବ୍ୟାକ୍ କ୍ୟାମେରାରୁ ବନଉଛେ କିନି। ତ ତାପରେ ହେଥିର୍ ଗନି ଆର୍ ଫେର୍ ଥରେ ଅନ୍ କନି ନା, ଚିକେନ୍ ଦେଇଦେନି, ଟମାଟର୍ ସବୁ ଇଟା ଭାଜି ହେଇ ସାରଲା ପରେ। ଲେକିନ୍ ଯାହା ବି କହ, ମସଲା ଗୁଣ୍ଡରେ ରାନ୍ଧଲାଟା ସେ ଟେଷ୍ଟ ବିଲକୁଲ୍ ନାଇଁ ଆସେ, ଯେନ୍ ଟେଷ୍ଟଟା କିନି ଆମେ ଇନ ଏନ୍ତା ବୋଇଲେ ବଟା ମସଲା ଯେନ୍ଟା ଆମେ ରାନ୍ଧସୁଁ, ସେଟା ଟେଷ୍ଟ ଆରୁ ଯେନ୍ ଗୁଣ୍ଡ ମସଲା ରାନ୍ଧଲାଟା ସେଟା ଟେଷ୍ଟ କିନି ବହୁତ ଅଲଗା। ଆମର୍ ବଟା ମସଲା ହିଁ ବଟା ମସଲା ଥିସି, ଆରୁ ସେଟା ହିଁ ମସଲାର ଟେଷ୍ଟ ଆଏସି, ଆର୍ ବାକି କେନ୍ଟା ନାଇଁ ଆସେ, ମତେ ତ ହେନ୍ତା ଲାଗ୍ସି ବୋଲ ତ। ତାପରେ ଇନ ଇଟା ମୁଇଁ ଭାଜି ଦେସି ଜଲ୍ଦି ଜଲ୍ଦି କରି। ଆଜ୍ ବିଲକୁଲ୍ ବି କଥା ହେବାକେ ମତେ ଇଚ୍ଛା ନାଇଁ ଲାଗ୍ବା। ତାପରେ ଇଟା କିନି ଗୋଡ଼୍ ମାନେ କାଢ଼ିଦେନି, ଗୋଡ଼୍ ମାନେ ଭେଇଥିଲି, ସେଟାକେ ଭାଜା ହେଇଥିଲା। ତାପରେ ପାଏନ୍ ରଚେ ଦେଇଦେନି ଆର୍ ଦେବ୍ କରିଦଉଥିଲେ ଇଟା ମତେ ଭିଡିଓ, ଆରୁ କଥା ହୁଅ, କଥା ହୁଅ ବୋଲିଥିଲେ। ମତେ କଥା ହେବାକେ ବିଲକୁଲ୍ ମନ୍ ନାଇଁ ଲାଗ୍ବାର୍, ତ ମୁଇଁ ବିଲକୁଲ୍ କଥା ନାଇଁ ହୁଏ ବେନି ଆର୍ କହେନି ବୋଲ ତ। ତାପରେ ଭିଡିଓଟାକେ ମୁଇଁ ଇନ ଏଣ୍ଡ କରିଦେନି ନା, ଦେଖା କରମି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍‌ରେ। ଆଶା ଯେ ଭଲ୍ ଲାଗିଥିବା। ବାଏ ବାଏ।